ଫ୍ରେଣ୍ଡସ୍, ଆମେ ଅଛୁ ଆଜି ଚୁରା ପାହାଡ଼, ଛତି ଆଉ କଡେ ଡଗରେ। ମୋର୍ ସାଙ୍ଗେ ଅଛନ୍ ଅଶୋକ ସମ୍ରାଟ ଆରୁ ବିଶ୍ୱଜିତ। ଚାଲନ୍, ଆମେ ଛତି ଡଗରାବା ମିଶନକେ। ତ ଦେଖନ୍, ଆମର୍ ଜଙ୍ଗଲ ଇଟା ହେଲା ଚୁରା ପାହାଡ଼। ଏଟା ଅଷାଢ଼ ମାସେ ଏନ୍ତା ଦିଶୁଛେ, ଖରା ମାସେ ପୁରା ଜଲି ଜୁଲା ଯାଇଥିସି, ରାସ୍ତା ପୁରା ମେଲା ମେଲା ଥିସି। ସରକୁ ଚାରିଆଡ଼େ ଜଙ୍ଗଲ, ପୁରା ଗୁଟେ ମାନେ କାଣା କହିମି ଆଉ, ନେଚର, ନେଚୁରାଲ ଜିନିଷ୍ ଯେନ୍ଟା, ସେଟା ହେଲା ପୁରା ଜଙ୍ଗଲ। ଇଟା ଚୁରା ପାହାଡ଼ ବେଲେ ଇଟା ବର୍ଷା ମାସରେ ତାକେ ଭୁରଭୁରା ପାହାଡ଼ ବୋଲସନ୍, ଆର୍ ବାକି ଇଟା ଚୁରା ପାହାଡ଼। ଚୁରା ପାହାଡ଼। ପୁରା ଗୁଟେ ମାନେ ଦେଖୁଛ କି ନି, ଗୁଟେ ମାନେ ଗୁଟେ ଗୁଫାକେ ଗଲା ପରେ ଲାଗୁଛେ। ଯେତେ ଗଛ୍ ମାନେ ଅଛେ, ଦେଖ, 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 ଆଗକେ ବି ଦେଖ, କାଣା ଲାଗୁଛେ ସିନେରୀ ହୋ। ଆମେ ବାଞ୍ଜିପଟର ବୋଲେ ବାଞ୍ଜିପୁଟା ଡଗରେ ବୁଲୁଛୁଁ। ଇ ପାଖେ ଆଖେ ନେଇ ନା, ଟିକେ ଉପରକେ ଯାଉଛୁଁ। ସାୟଦ୍ କେନ ଛତି ଛୁତା କି କଡି କୁଟା ମିଲଲେ। ମିଲଲେ ବେଲେ ତଲମୁ ବୋଲିକରି ଆଇଛୁଁ। କେ ଜାଣେ, ଏଦେ କରଲା ମାନେ ଫଲିଛେ, କରଲା ଗଛ। ବାଞ୍ଜିପୁଟା ଗୋଟେ ଦିଶୁଛେ। ଗୋଟେ ଇନ ବି ଛତୁ ଅଛି କି ନାଇଁ ଯେ ଡାଉଟ୍ ହେ। ଛୋଟିଆଟା ହେ। ସବୁ ହେଇଛେ ଆଡ଼େ। କଡି। କଡି ସବୁ ହେଇଛେ। ନାଇଁ, ଏଦିନ ତ ଦିଶବାର ନାଇଁ। ବାଞ୍ଜିପୁଟା ମିଶନ ନା ମିଶନ ଫଟୋ ବି ଚାଲିଛେ। ଆଗକେ ଗୋଟେ ଅଛେ ବାଞ୍ଜିପୁଟା। ପୁରା ଦେଖୁଛ ତ କେନ୍ତା ଜାଗାକେ ଯିବାକେ ପଡୁଛେ, ବିଚିତ୍ର ଏ ପୁରା। ବୋଲେ ଏଇଟା ପାଖେ ଆଖେ କି ନାଇଁ, ଭିତରକେ, ଜଙ୍ଗଲ ଭିତରକେ ଗଲେ ବେଲେ ଦିଶବା। ଛୋଟିଆ ହେଇଛେ, ଭାଙ୍ଗି କରି ନେଇ ଯାଇଛନ୍। ନାଇଁ ନା, ଏଇ ପାଖେ ଆଖେ ନାଇଁ ନା ଆରୁ। ଭାଙ୍ଗି କରି ନେଇ ଯାଇଛନ୍ ଏତିରଟା। ଫିର୍ ବି ଟ୍ରାଏ କରୁଛୁଁ, ଗୋଟେ କି ଦୁଇଟା ବି ଯଦିଓ କଡି ମିଲବା ବୋଲେ ନେଇ କରି ଯିମୁ। ଇଟା ଗୋଟେ ବାଞ୍ଜିପୁଟା, ଇନ ବି ନାଇନ। ଇନ ବି ନାଇଁ। ଆଗକେ ଗୋଟେ ଅଛେ। ଚାଲୁନ୍ ଦେଖମା। ଫ୍ରେଣ୍ଡସ୍, ଆମେ ମ୍ୟାକ୍ସିମମ୍ 500 ମିଟର ଉପରକେ ଆସ୍ଲୁ ନା, ଆଉ ଦେଖିପାରୁଥିବ ପୁରା କେନ୍ତା ଅଛେ ସିନେରୀ। ଯେନ୍ ବାଞ୍ଜିପୁଟା ନେ ଛତି ଆର କରଡି ଡଗରି ଆସୁଛୁ, ସେଟା ତ ନାଇଁ ମିଲବାର୍ ତା। ଦେଖମା ଆଗକେ କାଣା ହଉଛେ ଯେ, ଆର୍ ଟିକେ ଯାଇ ଦେଖୁଛୁ କାଣା ହେବା ଯେ। ଶୁନି ପାରୁଥିବ ଯେ ଝରଣାର ସାଉଣ୍ଡ ଆଉଛେ, ଚଢ଼େଇ ମାନଙ୍କର ବି ସାଉଣ୍ଡ ଆଉଛେ। ସିନେରୀ ଦେଖୁନ୍। ମୁଇଁ ଆଗକେ ଟିକେ ଯାଇକରି ଆର୍ ଟିକେ ଆଗକେ ଦେଖଉଛେଁ। ଝରଣାର ସାଉଣ୍ଡ ହଉଛେ। ଚାଲନ୍ ଝରଣା ଟିକେ ଦେଖି ଯିମା। ଦେଖ, ଇହାଦେ ଇନ ଗୋଟେ ଛୋଟିଆ ବାଞ୍ଜି ବୁଟା ଅଛେ। ଦେଖୁନ୍ ଇନ କେନ୍ତା ହେଇଛେ ଯେ, ଫଲିଛେ କି ନାଇଁ। ନାଇଁ, ଝରଣା ପାନି। ଇନ ବି ନାଇନ। ବାକି ଝରଣାର ସାଉଣ୍ଡ ଶୁନି ପାରୁଥିବ। ଓ ହୋ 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 ହୋ। ଦିଶବାର ନାଇଁ, ଗଛ ଖୁଟ ବେଶୀ ଅଛେ, ତାର କାଜେ କିଛି ବି। ବାକି ସାଉଣ୍ଡ ଶୁନି ପାରୁଥିବେ। ଦେଖ, ଚୁରା ପାହାଡ଼ର ଆର୍ ଗୋଟେ ସାଇଡ୍। ସୁପର ଭ୍ୟୁ ପୁରା। ସୋ ଫ୍ରେଣ୍ଡସ୍, ଛୋଟିଆ ଛୋଟିଆ ବାଞ୍ଜି ବୁଟା ଅଛେ, ତ ଯେନ କି ଛୋଟିଆ ଛୋଟିଆ ଗଜା ହେଇଛେ, ଯେନ୍ଟା କି କଡି ହିସାବରେ ବି ନାଇଁ ଧରାଯାଏ, ନେଲେ ବେଲେ ବି କିଛି ଲାଭ ନାଇଁ ଦିଏ। ତ ଏଡ଼କେ ଏଡ଼କେଟା ଅଛେ ବେଲେ ଆମେ ପୁରାପୁରି ଜଙ୍ଗଲ ଭିତରକେ ନାଇଁ ସମ୍ଲାର। ପାଖେ ପାଖେ ଅଛୁ। କାଁଜେ କି ଏବେ ବର୍ଷା ହେଇଛେ, ଆଉ ରାତ୍ ବି ଆସ୍ଲାନା, ଟାଇମ୍ ହେଲାନା 5ଟା ଉପରେ। ତାର୍ କାଜେ ଛତୁ ମିଲବା ନାଇଁ ମିଲବା କି କଡି ବି ମିଲବା କି ନାଇଁ ମିଲବା, ପୁରା ଡାଉଟ୍ ହେ। ଦେଖୁଛ, ଛୋଟିଆ ଛୋଟିଆ ବାଞ୍ଜି ବୁଟା। ଛତୁ ଗୋଟେ ତ ମିଲଲା ଯେ, ବାକି ଏଟା ବାଞ୍ଜି ଛତି ନାଇଁସେ। ଦେଖିପାରୁଥିବ, ଏନ୍ତା ଶୁଖାଲା ତି, ଶୁଖଲା ବାଞ୍ଜି ତି ଆଖା ଛତୁ ହେସି, ବାକି ଇନ ନାଇଁ ନା। ମୁଇଁ ଆପଣମାନକେ ଗୋଟେ ଭିଉ ଦେଖଉଛେଁ। ଦେଖୁନ୍, ଏଟା ଚୂରା ପାହାଡ଼ର ଉପରୁ ଯଦିଓ ଡ୍ରୋନ୍ ହେତା ବୋଇଲେ କେତେ ସୁନ୍ଦର ନାଇଁ ଦିସ୍ତା। ଯେତେ ଫୁଲ୍ ଜୁମ୍। ଫୁଲ୍ ଜୁମ୍ ଇଟା। ମସ୍ତ ସିନେରୀ ପୁରା। ଚଲୁନ୍ ଆଗକେ ଟିକେ ଯାଇ ଦେଖମା କାଣା ହଉଛେ ଯେ। ଛତୁ ନାଇଁ ମିଲଲେ ବି ସିନେରୀର ମଜା ଉଠାମା ଟିକେ। ମୁଇଁ ଉପରୁ ଆପଣମାନକେ ଟିକେ ସିନ୍ ଦେଖଉଛେଁ ଚୂରା ପାହାଡ଼ର। ଦେଖନ୍ କେନ୍ତା ଅଛେ। ଆମର୍ ସେନ ଗୋଟେ ବଡ଼ ପଥର, ସେଟା ପାଖରେ ଟ୍ରାଏ କରି ଦେଖୁଛେନ୍, ଗୋଟେ ପତକା ଉଡ଼ଲାଟା ଅଛେ। ହଁ, ଏଟା ବଡ଼ ପଥର, ତାର ଉପରେ ଗୋଟେ ବାନ୍ଧିଛନ୍ ଏଟା ପାହାଡ଼ ଉପର। ଆଉ ଇନର୍ ସିନେରୀ ଟିକେ ଦେଖଉଛେଁ ପାହାଡ଼ ଉପରୁ। କାଁ ନଜାରା ଏ। ବ୍ୟୁଟିଫୁଲ୍, ପୁରା ବ୍ୟୁଟିଫୁଲ୍। ଯେତେ ଦେଖିଲେ ବି ମନ ନାଇଁ ଭରେ। ଦିନକ ଥରେ ତତେ ନାଇଁ ଦେଖିଲେ ଝୁମରା ନାଇଁ ଲାଗେ, ତୋର ବ୍ୟୁଟିନେସ୍ ମତେ ମାରି ଦେଲା ରେ, ନାଇଁ ବୋଲସି କାନୁ? ଇ ସିନେରୀ ମାନେ ଦେଖବା କାଜେ ଏନ୍ତା ଲାଗୁଛେ ପୁରା। ଝରଣାର ସାଉଣ୍ଡ। କଡି ତ ମିଲବାର ନାଇଁ, ଛୋଟିଆ ଛୋଟିଆ ବାଞ୍ଜି ମାନେ। ପୁରା ଜଙ୍ଗଲ ଭିତରକେ ଗଲେ ଯାଇ କରି ମିଲବା। ଆଉ ଏବେ ଜଙ୍ଗଲ ଭିତରକେ ଯିବାର ଟାଇମ୍ ବି ନାଇଁନ କି ଯାଇ ବି ନାଇଁ ହୁଏ। ଦେଖୁନ୍, ଇଟା ହେଲା ବାଞ୍ଜି ଛତି, ଏନ୍ତି ଥି ହେବା ଏ। ବଟ୍ ଇ ଛତି ଖାଇ ନାଇଁ ହୁଏ ଏ। ଏଟା ନାଇଁ ଅଛେ କେଁ? ଏଟା ହେଲା ବାଞ୍ଜି, ଏଟା ବାଉଁଶରୁ ହେସି, ଏଟା ହେଲା ବାଞ୍ଜି ଛତି। ଏଟା ଖାଇ ନାଇଁ ହୁଏ, କାଏଁ ଯେ କି ଛୋଟିଆ ଅଛେ। ଏନ୍ତାଟା ଜଲି ଯାଇଛେ ବେଶୀ, ବାଉଁଶ ବୁଦା ଯଦି ଏନ୍ତାଟା ମାନେ ଜଲି ଯାଇଛେ ବୋଲେ ସେନ ବାଞ୍ଜି ଛତି ହେସି। ଆଉ ଆଜି ତ ମତେ ଆଶା ନାଇଁ ଲାଗବାର୍ ଯେ ଆମେ ଛତି କି କଡି ପାଇପାରମୁ ବୋଲିକରି। ବହୁତ ଉପରକେ ଆଇଲୁ ନା, ଫିର୍ ବି ନାଇଁ। ବହୁତ ପରିମାଣରେ ବାଞ୍ଜି ବୁଟା ଅଛେ, ଫିର୍ ବି ଆଶା କମ୍ ଯେ ଇନ କଡି ମିଲବା ବୋଲିକରି କି ଛତୁ ମିଲବା ବୋଲିକରି। କାଏଁ ଯେ କି ବୋଇଲେ ଡଙ୍ଗର ତଲର ଲୋକମାନେ ଇନକେ ସବୁଦିନ ଆସି ଆସି କରି ତୋଲି କରି ନେଇ ଯାଉଛନ୍। ଦେଖିପାରୁଥିବ, ଛତୁ ହେଇଛେ, ବଟ୍ ଯେନ୍ଟା ଆମେ ଖୋଜୁଛୁଁ। ଫ୍ରେଣ୍ଡସ୍, ଆଜି ଆମେ ଆସିଥିଲୁ ମିଶନ ଛତୁ ଆର୍ କଡିରେ, ବଟ୍ ନିରାଶା ହେଇକରି ମୁହଁ ଲଟକେଇ କରି ଫିରବାକେ ପଡୁଛେ। ଇଟା ହେଲା ପାର୍ଟ 1। ଆଗକେ ଆସବାର କେବେ ଆସମୁ, ବର୍ଷା ହେଇଛେ, ଜଙ୍ଗଲକେ ପଶି ବି ନାଇଁ ହୁଏ। ପାର୍ଟ 2 ନେ ସେ ବେଲକେ ଦେଖାମୁ ଛତି କଡି ସିଓର ନେବାଟା। ଦେଖୁନ୍, ଆମର ଆଗରୁ କିଏ ଆସିକରି ଭାଙ୍ଗି କରି ନେଇ ଯାଇଛନ୍। ଏଟା ହେଲା ଛତୁର ତାର୍ ଖୋଲ, କଡିରଟା। ଇନୁ ହେଲବାର କଥା ଛତୁ, ବାକି ଏଟା ଛୋଟିଆ ଛୋଟିଆଟା ଆର୍ ଟୋଟାଲ୍ ନାଇଁନ। ଏବେ ଆମେ ଉତରୁଛୁଁ, ବହୁତ ଉପରକେ ଆସିଥିଲୁ, ମ୍ୟାକ୍ସିମମ୍ 1 କିଲୋମିଟର ଖଣ୍ଡେ, ବଟ୍ ନିରାଶା ହେବାକେ ପଡ଼ଲା। ନା ଛତୁ ମିଲଲା, ନା କଡି। ବଟ୍ ସିନେରୀଟା ଯାହା ଆମେ ଉପଭୋଗ କଲୁ, ଖରା ମାସେ ଆସଲେ ଆମେ ଗୁଟେ ଅଲଗା ହିସାବରେ ଦେଖିଥିସୁଁ, ଇଟା ମାନେ ପୁରା ଖାଲି ଖାଲି ଥିସି, ବହୁତ ଭିଡ଼ ରହେସନ୍ ସେ ଶିବରାତ୍ରି ଟାଇମ୍‌ରେ, ବହୁତ ମଜା ସେଟା। ଫିର୍ ବି ଯଦି ସେ ଗୁଟେ ଅଷାଢ଼ ମାସେ ଆସଲେ, ମାନେ ସବୁଆଡ଼େ ଗଛଲତା ଭର୍ତ୍ତି ହେଇଛେ, ସେ ସିନେରୀ ଗୁଟେ ଦେଖିଲେ ବେଲେ ଯେତେ ସୌନ୍ଦର୍ଯ୍ୟ, କାଣା କହେମି। ଯେ ସେଟାକେ ନିଜେ ଆସିକରି ଉପଭୋଗ ନାଇଁ କରବା, ସେ କେବେ ଜାନି ନାଇଁ ପାରେ। ଯେ ନେଚୁରାଲ ଲଭର, ସେ ହିଁ ଜାଣବା ଯେ ଜଙ୍ଗଲ ଭିତରକେ ଗଲେ ବା ଜଙ୍ଗଲକେ ଗଲେ କେତେ ଶାନ୍ତି ମିଲସି। ମାନେ ଚାରିଆଡ଼େ ପୁରା ବନସ୍ପତି ମାନେ ସୁନ୍ଦର, ପୁରା ସୁନ୍ଦର, କାଣା କହେମି।